ଗୋଆନୁ ଫିରଲା ପରେ ହଠାତ୍ ପ୍ଲାନ୍ ହେଲା ଗୁଟେ ଭୋଜି କରବାର୍। ଜୁହାର, ଜୟ ମା ସମଲେଇ, କେନ୍ତା ଅଛ ସମସ୍ତେ? ଆଜି ସକାଲୁ ସକାଲୁ ବାହାରି ଯାଇସି ମାଂସ ନବା ଆଜି। କାଏଁ ଯେ ଆମର୍ ଗାଁରେ ହେନ୍ତା ବି ଶୀତ୍ ଲାଗୁଛେ, ଲୋକ୍ ବି ଛିନା ଛିନା ଲାଗୁଛେ। ବହୁତ ଦିନୁ ଗାଁରେ ଭୋଜି ଭୁଜା ନି କରା ବୋଲେ ଭଞ୍ଜା ମାନକର୍ ସାଙ୍ଗେ ବାହାରି ଯାଇସି ଗୁଟେ ଲୋକେସନ୍ କେ। ପହଲା ତ ଆମର୍ ଖେତ୍ କେ ପହଞ୍ଚସୁ, ହେନୁ ଗାଧା ପାଧା ଗାଧି କରି ମସ୍ତ ରେଡି ପହଞ୍ଚି ଯାଇସୁ ଆମର୍ ହିଡେନ୍ ଲୋକେସନ୍ କେ। ଆର୍ ଲୋକେସନ୍ ତ ବହୁତ ବଢ଼ିଆ ଥିସି, ଚୁଇଲ୍ ଚୁଲା ପହଲା ବନେଇ ପକାସି। ଇଆଡ଼େ ଯେ ଭଞ୍ଜା ମାନେ କାଣା କାଣା କାଟସନ୍, ଜୁଇ ଜୁଆ ଧରି କରି ମୁଇଁ ପହଲା ଭାତ୍ ମଡ଼େଇ ଦେସି। ବାହାରେ ଭୋଜି କରବାର୍ ତ ମଜା ଗୁଟେ ଅଲଗା। ଇଆଡ଼େ ମୋର୍ ଭାତ୍ ହେଇଯାଉଛି ନା, ଭାତ୍ ହେଲା ପରେ ମୁଇଁ ଚିକେନ୍ ରାନ୍ଧବାର୍ ଲାଗି କରେଇ କୁରା ରେଡି କରି ପକାସି, ଆର୍ ସବୁ ତେଲ୍ ତୁଲା ଡାଲି କରି ମସଲା ବି ରେଡି କରି। ଚିକେନ୍ ମଟନ୍ ଯେତେ ଜାଣା ଯେନେ ଖାଅ ଭାଇ, ନିଜେ ରାନ୍ଧି କରି ଖାଇବାର ଗୁଟେ ଅଲଗା ମଜା ଆଏ। ହେଥିଲାଗି ପହଲା ଆମେ ଚିକେନ୍ କେ ଧୁଇ ଧୁଆ କରି ରେଡି କରିଦେସୁଁ, ଦେନ୍ ମୁଇଁ ମସଲା ରେଡି କରି କରି ଚିକେନ୍ ଲଗାବାଟା ଷ୍ଟାର୍ଟ କରିଦେସୁଁ। ମସଲା ରେଡି ହେଲା ପରେ ମୁଇଁ ଅଧା ଘଣ୍ଟାରୁ 45 ମିନିଟ୍ ଚିକେନ୍ କେ ସିଝବାକେ ଦେସି। ବହୁତ ବଢ଼ିଆ ସିଝସି ଆର୍ ମୁଇଁ ନିଜେ ହିଁ ଏଇଟା ରାନ୍ଧୁଛେଁ ବେଲେ କେତେ ବଢ଼ିଆ ଲାଗୁଥିବା। ମୋର୍ ଭଞ୍ଜା ଟିକେ ଟିକେ ଭୋକେ ହଉଥିସନ୍ ଯେ ଇଆଡ଼େ ପାଏନ୍ ଟିକେ ଟିକେ ପିଇ ପକାସନ୍। ଦେନ୍ ମୋର୍ ମାଂସ ବି ରେଡି ହେଇଯାଏସି। ଫାଇନାଲି ଲୁକ୍ ଦେଖି ପହଲା ତ ଆମେ ମୁଢ଼ି ଲିଆ ଆନିଥିସୁଁ ବେଲେ ମୁଢ଼ି ଲିଆ ସାଙ୍ଗେ ମାଂସ ସ୍ପ୍ରାଇଟ୍ ଗୁଟେ ଗୁଟେ ପିଇ ପକାସୁଁ। କାଏଁ ଯେ ବେଲେ ତମେ ଜାନିଛ ମୁଇଁ ଡ୍ରିଙ୍କିଂ ସ୍ମୋକିଂ ନୁ ଦୁରିଆରେ ରହିସି। ତାରପରେ ଖାନା ପିନା ରେଡି କରସୁଁ, ଖାଇ ବି ବସସୁଁ। ଭାତ୍ ତ ଏତେ ଟେଷ୍ଟ ନି ଲାଗୁथे, ବାକି କାଁ କରବ, ମୁଢ଼ି ଲିଆ ମାଂସ କେବେ ଭୁଲି ବି ନି ହୁଏ। ଭଞ୍ଜା ରେ ତ ପୁରା ଘିଚି ଘିଚି ଖାଇ ଦେସନ୍। ଆର୍ ଏନ୍ତା ଭୋଜି କରବାର ଗୁଟେ ଅଲଗା ହିଁ ମଜା ଆଏ। ଯେତେ ଯାହା କହ, ଯେନେ ଜାନେ ମାଂସ ଖାଅ, ଯେତେ ବି ଏନ୍ଜୟ କର, ବାକି ନିଜେ କେନେ ଗୁଟେ ରାନ୍ଧି କରି ଖାଇବ ଗୁଟେ ଯେନ୍ ପ୍ରକାର ଟେଷ୍ଟ ଲାଗ୍ସି ର ମଜା ଲାଗ୍ସି, କେବେ ଭୁଲି ବି ନି ହୁଏ।